ଜୟ ଭୋଲେନାଥ ସାଙ୍ଗମାନେ, ସ୍ୱାଗତ ଅଛି ତମକେ ମାନକେ ମୋର୍ ଆଉ ଗୁଟେ ଭ୍ଲଗ୍ ଥି। ଆଉ ଆଜ୍ ଆମର୍ କାମ ମିଲଛେ, ଆମକେ ଗୁଟେ ଗାଡ଼ିର ଏୟାର ଭରାବାର ଅଛେ। ଏଠାନେ ମୁଇଁ JCB ଥି ବସଲିନ। ଏଠାନେ ମୁଇଁ ଗାଡ଼ି ଷ୍ଟାର୍ଟ ମାରବାର୍ କେ ସେଦି ଆମର୍ ଦଦା ତେଲ୍ ଲୋଡ୍ କରି ସାରିଛନ୍। ଯେନ୍ ଗାଡ଼ିରେ ଆମେ ଯାଉଛୁଁ, ଇଟା କହେସନ୍ ବ୍ୟାକ୍ ହୋ ଲୋଡର। ଇଟା ହଉଛେ ତାର୍ ଷ୍ଟେବଲାଇଜର ଉଠଉଛେ, ତାର୍ ଷ୍ଟେବଲାଇଜର ଲିଭର ଏଇଟା। ଏଠାନେ ଆମର୍ ଗାଡ଼ି ବାହାରଲା, ଆଉ ଏଇଟା ମୁଇଁ ନଉଛେ ବ୍ରେକଡାଉନ୍ ଗାଡ଼ି ନିକେ, ଇ ଗାଡ଼ିକେ। ଇନେ ମୁଇଁ ପହଞ୍ଚି ଯାଇଛେ ଆମର୍ ବ୍ରେକଡାଉନ୍ ଗାଡ଼ି ନେ। ଇଟା ଦେଖ, ସେ ଗାଡ଼ି ଅଛେ, BS6 ଗାଡ଼ି ଏ। ଇଟା ମୁଇଁ 20 ଲିଟର ତେଲ୍ ଲୋଡ୍ କରିଥିଲେ ଯେନ୍ ଦାଦା, ଇଟା ମୁଇଁ ନେଇକରି ଯାଉଛେ। ଇଟା ହଉଛେ ତାର୍ ଡିଜେଲ ଟ୍ୟାଙ୍କ, ଆଉ ଇଟା ତାର୍ କ୍ୟାପ୍ ଖୋଲିଦେଲି। ଇଟା ଏଖେନ୍ ଇନେ ତେଲ୍ ଡାଲମୁ ଆମେ। ଇଟା ଆମର୍ ତେଲ୍ ଡାଲବାର ଯୁଗାଡ଼ ଏ। ଇଟାକେ ଇନେ ରଖିକିରି ଗାଡ଼ି ଗୁରାରେ ଆମେ ତେଲ୍ ଡାଲସୁଁ। ଇନେ ମୁଇଁ ଗାଡ଼ି ଚାବି ଅନ୍ କରଲି ଆଉ ଆସଲି ଆମର୍ ଏୟାର ବାହାର କରବାର୍ ଲାଗି। ଇଠାନେ ମୁଇଁ ଗାଡ଼ି ଏୟାର ବାହାର କରି ସାରି ଦେଇଛେଁ, ଆଉ ଏଠାନେ ଆମର୍ ଗାଡ଼ି ଓକେ ହେଇଯାଇଛେ। ଆଉ ଭିଡ଼ିଓ ଦେଖଲ, ସେତାର୍ ଲାଗି ଧନ୍ୟବାଦ, ଆଉ ଟିକେ ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କରିଦବ।